ନୂଆପଡ଼ା ଜିଲ୍ଲା ୟୁପଟୁ ସଂଘ ମହାମିଲନ ହଉଛେ ତିଖାଲିନେ, ଜଲଦି ଜଲଦି ଆସ ହୋ। ମତେ I love you ବୋଲି। ତତେ ବନାମି ଘରବାଲି, କସମ ସେ ରଖମି ତତେ ରାଣୀ କରି। ହ୍ୟାଲୋ। ଅବୁଝା ହେଉଛୁ। ସମସ୍ତଙ୍କୁ ନମସ୍କାର। ଆମର ଯେହେତୁ ଗୁଟେ ୟୁନିୟନ ଗଠନ କରିଛୁଁ, ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର, ଯେନ୍ଟା କି ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାସଂଘ ବୋଲିକିନା। ଆଉ ଗୁଟେ ବିନତି ରହେବା ସମସ୍ତ ନାଟ୍ୟ ପ୍ରେମୀ ତଥା ନାଟ୍ୟ ଜଗତର ଯେତେ ବି ଗୁରୁ ଅଛନ୍ ତଥା ମ୍ୟାନେଜର ଅଛନ୍ ତଥା ଯେତେ ବି ସମସ୍ତେ ପ୍ରେସିଡେଣ୍ଟ ସେକ୍ରେଟାରୀ ବି ରହେଲେ କି ଆମର କୀର୍ତ୍ତନ ଜଗତରେ ପ୍ରେସିଡେଣ୍ଟ ସେକ୍ରେଟାରୀ କି କୀର୍ତ୍ତନ ଜଗତରେ ଯେତେ ବି ଲୋକ ରହେଲେ କି ଆମର ଟେଣ୍ଟ ୟୁନିୟନ ବାଲେ ବି ଯେତେ ଲୋକ ରହେଲେ, ତଥା ଯେତେ ବି କଳାକାର ମାନେ ଅଛନ୍, ଯେନ୍ ମାନେ ବି ଅଛନ୍, ସମସ୍ତଙ୍କୁ ଆମର ଗୁଟେ ବିନତି ରହେବା। ବିନତି ଇଟା ରହେବା ଯେ ଆମେ ଗୁଟେ ତ ଯେହେତୁ ପ୍ରୟାସ କରିଛୁଁ ଯେ ଗୁଟେ ୟୁନିୟନ ଗଠନ କରବାର, ତ ଇ ଗଠନ କରବାର ପ୍ରୟାସ ଇଟା ଏ ଯେ ଯେନ୍ତା କି ଲୋକମାନେ ଅନେକ ଗୁଡ଼େ କଳାକାର ଜାନୁଛନ୍, ଅନେକ ଗୁଡ଼େ ନ୍ୟୁଜ୍ ବାଲାକେ ଜାନୁଛନ୍, ସେନ୍ତା ଆମର ୟୁଟ୍ୟୁବର ମାନକେ ବି ଲୋକମାନେ ଟିକେ ଜାନନ୍। ଆଉ ଆମର ବି ଯେନ୍ତା କି ପରିଚିତ ହଉ ଯେ ଲୋକମାନେ ଇ ଭଳିଆ ଆମେ ଯେତେ ଆମର ଗୁଟେ ଯେନ୍ ମେହନତ ଅଛେ, ଯେନ୍ତା କି ଆମେ ନାଟ ଗୁଟେ ସୁଟିଂ କରିଛୁଁ ବେଲେ ନିକେ ସକାଲନୁ ଆମେ, ରାତିର୍ନୁ ପୁରା ସକାଲ ପତେ ସୁଟିଂ କରିଛୁଁ, ଅନିଦ୍ରା ହେଇକିନା ବି। ଆଉ ଇଥିରେ କିଛି ପିଲାମାନଙ୍କର ଦି ପଇସା ବେଶ ରୋଜଗାର ବି ମିଲି ପାରୁଛେ କିଛି ଲୋକକେ, କିଛି ଲୋକ ନୂଆ ନୂଆ ବି ଆସିଛନ୍ ଏଥିରେ। ଆଉ ନାଟ୍ୟ ଜଗତରେ ମେନ୍ କରି ଯେତେ ବି ପ୍ରେସିଡେଣ୍ଟ ସେକ୍ରେଟାରୀ ଆଜ୍ଞା ଅଛନ୍, ଆମର ସମସ୍ତଙ୍କୁ ଗୁଟେ ଅନୁରୋଧ ରହେବା। ଆମର ଯେହେତୁ ଏବେ ୟୁନିୟନ ଗଠନ କରିଛୁଁ ଆମେ, ତ ଯେନ୍ ମାନକେ ଆଇଡି ବି ଦଉଛନ୍ ଆପଣ, ତ ଆମର ଯେହେତୁ ଗୁଟେ ଆଇଡେଣ୍ଟିଟି ପ୍ରୁଫ ଗୁଟେ ବନବା, ନାଇଁ କେଁ ଦାଦା? ହଁ। ତ ଇ ଆଇଡେଣ୍ଟିଟି ପ୍ରୁଫ କେ ଦେଖିକିନା ଏଖା ଆପଣ ମାନେ ଆଇଡିଟା କନେକ୍ସନଟା ଦେବେ। ଆଉ ଯେନ୍ ମାନଙ୍କର ଆଇଡେଣ୍ଟିଟି ପ୍ରୁଫ ନେଇ ଥିବା, ସେମାନଙ୍କୁ ଦିଆ ନାଇଁ ଦିଆ ନାଇଁ ଯେ ଆଇଡେଣ୍ଟିଟି। ତ ଏଇଟା ଗୁଟେ ଆମର ଗୁଟେ ନିଷ୍ପତ୍ତି ନେଇଛୁ ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ ତରଫରୁ। ତ ଆମର ଏରିଆକେ ବି କେବେ ବି ଆପଣ ମାନେ ବି ଯଦି ଆସୁଛନ୍ ବେଲେ ସହଯୋଗ ଆମେ ବି କରମୁ। କରମୁ। କିନ୍ତୁ ଆପଣ ବି ଆମର ସହଯୋଗ କରବା ନିହାତି ଜରୁରୀ ପଡ଼ବା। ତାର ସାଙ୍ଗେ ସାଙ୍ଗେ ଆମେ ଯେହେତୁ ନୂଆ କମିଟି ଗଠନ କରିଛୁ, ଆମର ସିଲ୍ ମୋହର ସବୁ କିଛି ବନାମୁ, ରେଜିଷ୍ଟ୍ରେସନ ବି କରମୁ। ଆଉ ଲେଟର ମାଧ୍ୟମରେ ଆପଣ ମାନକେ ବି ଆମେ ପର୍ସନାଲି ଲେଟର ମାଧ୍ୟମରେ ଆମର ଯେନ୍ ସଂଗଠନ ତରଫରୁ ଗୁଟେ ବି ଲେଟର ମେଲ୍ ମାଧ୍ୟମରେ କି ହ୍ୱାଟ୍ସଆପ୍ ମାଧ୍ୟମରେ କି ହସ୍ତକ୍ଷେପ ମାଧ୍ୟମରେ ଗୁଟେ ବି ଲେଟର ବି ଆପଣ ମାନକେ ଦେମା ସମସ୍ତକେ, ନାଇଁ କେଁ ଦାଦା? ହଁ, ଦିଆଯିବ। ଆରୁ ନିହାତି ଭାବେ ଆମର ସାଉଣ୍ଡ ସେଟ୍ ଯେନ୍ଟା କି ନୂଆପଡ଼ା ଡିଷ୍ଟ୍ରିକ୍ଟ ହେଲା, ଟେଣ୍ଟ ୟୁନିୟନ ହେଲା କି ଯେନ୍ ମାନେ ବି ଅଛନ୍, ସମସ୍ତକେ ବି ଗୁଟେ ବିନତି ରହେବା ଯେ ନିକେ ଆମର ୟୁଟ୍ୟୁବର ମାନେ ବି ଯେନ୍ ନକେ ଯାଉଛନ୍, ଆପଣଙ୍କର କୀର୍ତ୍ତନ ସାଉଣ୍ଡ ହେଲା କି ଅନେକ ଗୁଟେ ଯେନ୍ ପ୍ରୋଗ୍ରାମ, କଳାକାର ଅଛନ୍, ଯେନ୍ଟା ବି। ତ ଆମର ୟୁଟ୍ୟୁବର ସାଙ୍ଗେ ଆପଣ ମାନେ ବି କୋଲାବୋରେଟ ଟିକେ କରନ୍, କାଏଁ କାଜେ କି ଆପଣଙ୍କର ଯେନ୍ ଆମର ବି ସେନ କିଛି ଆପଣଙ୍କର ସାଙ୍ଗେ କୋଲାବୋରେଟଟା ହେଇପାରିଲେ, ଆମେ ବି ଆପଣଙ୍କର ତରଫରୁ ସାଉଣ୍ଡ କ୍ଲିୟରେନ୍ସ ସାଉଣ୍ଡଟା ପାଇ ପାରମୁ। ଆଉ ଆମର ବି ଆଗାମୀ ଦିନରେ ଆପଣଙ୍କୁ ଭଲ ଲାଗବା, ଭଲ ଇଟା ହେଇପାରବା। ଅଧିକାଂଶ ଲୋକ କହୁଛନ୍ କେନେ, କେନ୍ଠାନେ କପିରାଇଟ ହଉଛେ, କେନେ କେନ୍ଟା ହଉଛେ, କିନ୍ତୁ ସେ ଭଳିଆ ସମାଧାନ ବି ଆମର କମିଟିଟା କରବାର ପ୍ରୟାସଟା ଚାଲିଛେ। ଆଉ ନୂଆପଡ଼ା ଡିଷ୍ଟ୍ରିକ୍ଟର ତାର ମାନେ ଆଜିକାର ମିଟିଂରେ ମିନିମମ୍ 90 ପ୍ଲସ୍, ତାର ମାନେ 100 କହିଲେ ଚଲବା ନି, 100 ପ୍ଲସ୍ ୟୁଟ୍ୟୁବର ଆଜି ଆସିଥିଲେ, ଯୋଗଦାନ କରିଥିଲେ। ଆରୁ ଇଟା ଆମର ଲାଗି ଗୁଟେ ବହୁତ ଖୁସିର କଥା ହେ ଯେ ପହଲା ଗୁଟେ ପ୍ରୟାସ କରିଛୁଁ ଏ ଭଳିଆ ଜିନିଷଟା, ଯେନ୍ତା କି ସବକର ସାଙ୍ଗଠନିକ ରୂପଟା ହଉ, ଆମର ବି ଏଥିରେ ଦୁଇ ପଇସା ଡେଭଲପମେଣ୍ଟ ହେଇପାରବା, ତାର ସାଙ୍ଗେ ସାଙ୍ଗେ ଆମକେ ବି ଲୋକମାନେ ଜାନିପାରବେ। ଛୋଟ ୟୁଟ୍ୟୁବର ବି ହେଲେ ବି, କେନେ ବ୍ଲଗର ଅଛନ୍, କେନେ ଆମର ଲୋକ କଲା ସଂସ୍କୃତି ଅଛନ୍, କି ଭେରାଇଟି ଭେରାଇଟିର ୟୁଟ୍ୟୁବର ଅଛନ୍, ତ ସେମାନଙ୍କର ବିକାଶ କେନ୍ତା କିନା ହେବା, ଆମର ଗୁଟେ ବି ରେଜିଷ୍ଟ୍ରେସନ ମିଲୁ। ଆରୁ ଆଉ ଗୁଟେ ଜିନିଷ ଅନୁରୋଧ ରହେବା, ଯେନ୍ କି ଯେନ୍ତା ପ୍ରେସ୍ ବାଲେକେ ଗୁଟେ ପ୍ରେସ୍ ଲେଖିକିନା ଦିଆହେସି, ହେନ୍ତା ବି ଆମର ଗୁଟେ ବି ପହଚାନ ଗୁଟେ ମିଲୁ, ୟୁଟ୍ୟୁବର ବୋଲିକିନା ଗୁଟେ ସାଇଡ୍‌ରେ ଗୁଟେ ଆମର ଗୁଟେ ବି ଇମେଜ ଲଗାଯାଉ। ସେଥିର୍ ଲାଗି ରିକ୍ୱେଷ୍ଟ ରହେବା ଆପଣମାନକେ, ଗୁହାରି ରହେବା। ଏତ୍କି ହିଁ କହୁଛୁଁ, ଆଉ କିଛି ସମୟ ପଡ଼ିଲେ ଆପଣମାନକେ ବି ଜଣାମୁ। ଆଉ କିଛି ବିଷୟରେ ଯଦି, ଆମେ ତ ନୂଆ ଲୋକେ, ନୂଆ ଆକାରେ କରିଛୁଁ, ନୂଆ ଜାନୁଛୁଁ ନି କେଁ ଦାଦା? ହଁ, ନୂଆ। ତ ଚାଲନ୍ ଦର୍ଶକ ବନ୍ଧୁ, thank you. ଆପଣମାନକେ ଏନ୍ତା ହିଁ ଭରସା କରୁଥାନ୍, ଏଟା ହିଁ ଆପଣଙ୍କ ପାଇଁ ମେସେଜ। ଧନ୍ୟବାଦ, ରହୁଛୁଁ, ଧନ୍ୟବାଦ, thank you. ଜୟ କଲା। ଜୟ କଲା, ଜୟ କଲା।